ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆର୍ ଆଜି ସକାଲୁ ବ୍ରେକଫାଷ୍ଟରୁ, ନାସ୍ତାରୁ ବ୍ଲଗିଂଟା ଆରମ୍ଭ କରୁଛେଁ। ଆରୁ ଇଟା ଆଲୁ ପରଠା ବନାମି, ତ ଆଲୁ ବଏଲ୍ କରିକିନା ଇଟା ଆଲୁ ମସଲା ବନଉଛେଁ। ତ ଆଜି ଆଲୁ ପରଠା ଖାଇବାର୍ ଲାଗି ମୋର୍ ପୁଅ ଡିମାଣ୍ଡ କରିଥିଲା, ତ ତାହାକେ ମୁଇଁ ଆଲୁ ପରଠା ବନେଇ ଦଉଛେଁ। ଇଟା ଅଟା ଚିଟକି କରି ରଖିଛେଁ, ଇଆଡ଼େ ଆଲୁ ମସଲା ହେଲାନ। ଆର୍ ଇଟା ଦେଖ, ଆଲୁ ପରଠା ବନେଇଛେଁ। ଆର୍ ଆଲୁ ପରଠା ତାହାକେ ବହୁତ ପସନ୍ଦ ଲାଗ୍ସି, ବହୁତ ଭଲ୍ ଲାଗ୍ସି। ତ ସବୁବେଲେ କହେସି ଆଲୁ ପରଠା ବନାବ ବୋଲି। ଆର୍ ଇଟା ଦେଖୁନ୍, ଆଲୁ ପରଠା ମତେ ବି ବେଶୀ ଭଲ୍ ଲାଗ୍ସି। ଆମ ଘରେ ସମସ୍ତେ ବହୁତ ଭଲ୍ ପାଏସନ୍ ଆଲୁ ପରଠା ଖାଇବାର୍ ଲାଗି। ତ ବହୁତ ଦିନ ପରେ ଆଜି ମୁଇଁ ଆଲୁ ପରଠା ବନଉଛେଁ। ଆର୍ ଆଲୁ ପରଠା ଦେଖବାକେ ଯେତ୍କି ସୁନ୍ଦର ଦିଶୁଛେ, ଖାଇବାକେ ବି ହେତ୍କି ଟେଷ୍ଟି ଲାଗୁଥିଲା। ଆରୁ ଇଟା ଦେଖୁନ୍, ଗୁଟେ ଗୁଟେ କରି ଆଲୁ ପରଠା ବନେଇ ଦଉଛେଁ। ଆରୁ ଚଟନି ତ ନାଇଁ ବନେଇନ, ତ ସେଥି ମୁଇଁ ଆଲୁ ପରଠା ଦହି ଦେଇଛେଁ। ଆମର୍ ବ୍ରେକଫାଷ୍ଟ ରେଡି ହେଇଗଲା। ତ ଇଆଡ଼େ ଫିର୍ ମୁଇଁ ସାଙ୍ଗେ ସାଙ୍ଗେ ଲଞ୍ଚର ପ୍ରିପାରେସନ୍ କଲି। ତ ମୁଇଁ ଆଜି ବନାମି, ଭେଣ୍ଡି କାଟିକରି ରଖିଛେଁ, ଦହି ଭେଣ୍ଡି ବନାମି, ଆରୁ ମସଲା ଦିଆ କଙ୍କଡ଼ୋ ଭଜା ବନାମି। ତ ସେତେ ଯେତେବେଲେ ରେଡି କରୁଛେଁ, ଦେଖଲି ଯେ ମୋର୍ ସୁରଷୋ ତେଲ୍ ବହୁତ କମ୍ ଥିଲା ରାନ୍ଧବାଟା। ତ ମୁଇଁ ରିଲାଏନ୍ସରୁ ଇଟା, ରିଲାଏନ୍ସ ଜିଓରୁ ଇଟା ମଗେଇଛେଁ, ଯେନ୍ ଆମର କିରାନା ସାମାନ ମାନେ ଇଟା କେତେଟା। ତ ବାକି ତ ସବୁ ଥିଲା, ଯେ ଯେନ୍ଟା ଟିକେ ଟିକେ ସରି ଦେଇଥିଲା, ଫିର୍ ମଗେଇଛେଁ ଇଟା। ଆରୁ ଇଟା ମଗାବାର୍ ମାତ୍ର 15 ମିନିଟ୍ ଭିତରେ ଘରକେ ଆନିଦେସନ୍। ଆର୍ ସେଥିର୍ ଲାଗି ମୁଇଁ ଜାଣା ବି ଗୁଟେ ବି ସରିଗଲେ କି ଦୁଇଟା ସରିଗଲେ ସାଙ୍ଗେ ସାଙ୍ଗେ ମଗାସି। ତ ଇଟା ସୁରଷୋ ତେଲ୍, ରିଫାଇନ୍ ତେଲ୍, ଆରୁ ସୁଜି, ମଇଦା, ବେସନ୍, ଯେତ୍କି ଏଛିନ୍ ଦରକାର୍ ଅଛେ ସେତ୍କି ମଗେଇଦେଲି। ବାକି ସବୁ ଜିନିଷ୍ ତ ଅନା ହେଇଥିଲା, ତ ସବୁ ଜିନିଷ୍ ଏଛିନ୍ ଘରେ ଅଛେ। ତ ଏତ୍କି ଜିନିଷ୍ ଇଟା ମଗାଲି। ଆରୁ ଦେଖ, ଇଆଡ଼େ ଦହି ଭେଣ୍ଡି କରବାର୍ ଲାଗି, ତାପରେ ମୁଇଁ ସୁରଷୋ ତେଲ୍ ଦେଇକିନା ଭେଣ୍ଡିକେ ଇଟା ପକେଇଦେଲି। ଭେଣ୍ଡିକେ ଟିକେ ଲମ୍ବା ଲମ୍ବା କରି କାଟିକରି, ତାପରେ ଭେଣ୍ଡିରେ ନୁନ୍ ଟିକେ ଆର୍ ହଲ୍ଦି ଟିକେ ଆରୁ ଟିକେ ପରି ମିର୍ଚା ଗୁଣ୍ଡ ଟିକେ ଦେଇକିନା ଇଟା ଭାଜିଦେମି ଟିକେ ପରି, ତାର କଲର୍ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍। ଆରୁ ଭାଜି ଦେଲେ କାଣା ହେସି କି ତାର୍ ଯେନ୍ କଞ୍ଚା କଞ୍ଚା ଥିସି ସେଟା ପଲେଇ ଯାଏସି, ଯେନ୍ ଟିକେ ଘେଙ୍ଗର୍ ଘେଙ୍ଗର୍ ଲାଗୁଥିବା ସେଟା ଟିକେ ପଲେଇ ଯାଏସି। ତ ମୁଇଁ ଯେନ୍ କଙ୍କଡ଼ୋ ଭାଜ୍ମି, ସେଥିର୍ ଲାଗି ମସଲା ରେଡି କରୁଛେଁ ଇଟା। ଇଟା ଧନିଆ, ଜିରା ଆରୁ ଶୁଖା ମିର୍ଚା ଦୁଇଟା ଆରୁ ଲେସୁନ୍ ପାଞ୍ଚ ଛଅ କଲା। ଆର୍ ଇଆଡ଼େ କାଟିକରି ରଖିଥିଲି କଙ୍କଡ଼ୋ ଇଟା। ଆର୍ ମୋର୍ ଦହି ଭେଣ୍ଡି ରେଡି ହେଇଗଲା। ଦେଖ, ଦହି ଟିକେ ପରଝି ଦେଲି, ତାପରେ ସେନ ଭେଣ୍ଡି ପକେଇଦେଲି, ନୁନ୍ ଟିକେ ପକେଇଦେଲି ଦହିରେ, ଟିକେ ଭଜା ଜିରା ଗୁଣ୍ଡ ପକେଇଦେଲି। ତ ମୋର୍ ଦହି ଭେଣ୍ଡି ରେଡି ହେଇଗଲା। ଆରୁ କେତେ ଟେଷ୍ଟି ଦିଶୁଛେ ଦେଖ, କେତେ ବଢ଼ିଆ ଦିଶୁଛେ ଆର୍ ଭଲ୍ ବି ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା। ଆରୁ କମ୍ ବି ପଡ଼ିଗଲା, ବେଶୀ ବେଶୀ ଖାଇଦେଲେ। ତ ଇଆଡ଼େ ଦେଖ, ମସଲା ଦେଇକରି ମୁଇଁ ଯେନ୍ ବେସର ବାଟିଥିଲି, ସେଟା ଦେଇକରି କଙ୍କଡ଼ୋ ଭାଜୁଛେଁ। ଆଲୁ ଭଜା ଏନ୍ତା ଦିଶୁଛେ ନା, ବାକି ଇଟା କଙ୍କଡ଼ୋ ଭଜା। ଆର୍ ଇଟା ବି ମସଲା ଦେଇକରି ଭାଜ୍ଲାକେ ବେଶୀ ଭଲ୍ ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା। ତ ଆଜିର ଦିନଟା ପୁରା ଖାନା ପିନାରେ ଏକା ପଲେଇଗଲା ଏନ୍ତା ମତେ ଲାଗୁଛେ। ତ ଇଟା ସନ୍ଧ୍ୟା ଟାଇମ୍ରେ ମୋର୍ ପୁଅ ଆର୍ ଝିଅ ତାର୍ ବାପାର୍ ସାଙ୍ଗେ ବୁଲି ଯାଇଥିଲେ, ତ ମତେ ଭୁକ୍ ଲାଗଲା। ତ କାଁ କର୍ମି ବଏଲି, ଟିକେ ଦେଶୀ ଜଲଖିଆଟେ ଏଛିନ୍ କରି ପକଉଁ ସାଙ୍ଗେ ସାଙ୍ଗେ। ତ ଏଛିନ୍ କାଣା ଖାଏମି ବଏଲି, ଭୁଜା ଟିକେ ଭାଜି ପକାଲି, ପିଆଜ୍, କଞ୍ଚା ମିର୍ଚା, ଭେସୁଙ୍ଗା ପତର୍ ଦେଇକରି। ଆରୁ ଇଆଡ଼େ ଲାଲ୍ ଚାହା ଟିକେ ବନାଲି। ଆର୍ ତାପରେ ଚାହା ଆରୁ ଭୁଜା ଇଟା ଖାଏବାର୍ ଲାଗି ରେଡି କରିଛେଁ ଦେଖ। ଆର୍ ମତେ ଏନ୍ତା ଭୁଜା ଭାଜି କରି ଖାଇଲେ ବହୁତ ଭଲ୍ ଲାଗ୍ସି। ତ ଇଆଡ଼େ ମୁଇଁ ଛତ୍ ଉପର୍କେ ଟିକେ ଗଲି, ଏଛିନ୍କା କେହି ନିନ, ତ ଟିକେ ଶାନ୍ତିରେ ମୁଇଁ ବସିକରି ଇଟା ଖାଏମି ବୋଲି ଛତ୍ ଉପର୍କେ ଗଲି। ଆର୍ ଛତ୍ ଉପରେ ଦେଖ, ଇଟା ରଖିଦେଇଛେଁ ଭୁଜା, ଭାଜ୍ଲା ଭୁଜା। ତାର୍ ପରେ ଇଆଡ଼େ ଚାହା ରଖିଦେଇଛେଁ ତଲେ, ଉପରେ ରଖ୍ଲେ ପଡ଼ିଯିବା ବୋଲି ତଲେ ରଖିଦେଲି। ତ ଇଟା ସନ୍ଧ୍ୟା ଟାଇମ୍ର ଭ୍ୟୁ ଦେଖ। ଇଟା କେତେ ବାଜିଛେ? 6:30 ହେଇ ସାରିଲାନ, ହେଲେ ଏତେ ଉଜାଲା ଅଛେ ତେଲ୍। ବେଲ୍ ନେଇ ବୁଡ଼େ ତାଲି। ଏତ୍କି ବେଲେ ଭଲ୍ ଲାଗ୍ସି ଟିକେ, ଛତ୍ ଉପରେ ବସ୍ଲେ ଶାନ୍ତି ଲାଗ୍ସି ଟିକେ, ସବୁଆଡ଼େ ଦେଖଲେ ଟିକେ ଟିକେ ପବନ୍ ହଉଥିବା ବେଲେ ଭଲ୍ ଲାଗ୍ସି। ତ ଚାହା ପାଏନ୍ ମୁଇଁ ପିଇ ସାର୍ଲି। ତାପରେ ଇଟା 7-8 ବଜେର ଟାଇମ୍ ହଉଛେ, 7:30ର ଟାଇମ୍। ଆର୍ ମୋର୍ ଝିଅ ଦେଖ, ସେ ସବୁବେଲେ ନାଚ୍ବାର୍ ଲାଗି ତାର୍ ବହୁତ୍ ମନ୍। ଟିଭି ଲଗେଇ ଦେଇଥିଲେ ଯାଏଁ ଗୀତ୍ ଗୁଟେ ଦେଲେ ବି ସେ ନାଚୁଥିବା ନ, ନାଚୁଥିବା ଆର୍ ସବକେ ଏଣ୍ଟରଟେନ୍ କରୁଥିବା। ତ ରାତିରେ କାଣା ବନାମା ବୋଲି ଭାବ୍ଲି, ଆରୁ ମୋର୍ ତ ସବୁବେଲେ, ମୋର୍ ଗୁଟେ ୱିକନେସ୍, ମୁଇଁ ବିରିୟାନୀ ମତେ ବହୁତ୍ ପସନ୍ଦ ଲାଗ୍ସି। ତ ମୁଇଁ ସବୁବେଲେ ପ୍ରାୟ ଘରେ ବିରିୟାନୀ ଏକା ବନାସି। ତ ତ ଆଜି ଭାବଲି ଆଜି ବିରିୟାନୀ ଟିକେ ବନେଇ ଦଉଁ ବୋଲି। ତ ମୁଇଁ ଇଟା ଝଟପଟ ବନାଲି, ତ ସେଥିର୍ ଲାଗି ଟିକେ ସୁଟିଂ କରି ନାଇଁ ପାରଲି। ଆପଣମାନଙ୍କୁ ଯଦି ବିରିୟାନୀର ଫୁଲ୍ ରେସିପି ଦରକାର, ତାହେଲେ ମତେ ମେସେଜ୍ କରବେ। ଆଗରୁ ବି ବିରିୟାନୀର ରେସିପି ମୋର୍ ଚ୍ୟାନେଲ୍ରେ ମୁଇଁ ଦେଇଛେଁ। ଆରୁ ଆଜି ମୁଇଁ ଏଗ୍, ଚିକେନ୍ ଦୁଇଟା ପକେଇ କରି ବିରିୟାନୀ ବନେଇଥିଲି। ତ ବିରିୟାନୀ ବନାବାଟା ମତେ ବହୁତ ପସନ୍ଦ ଲାଗ୍ସି। ଆରୁ ଏଭେ ଟିକେ ମାନେ ବେଶୀ ଟିକେ କାମ୍ କରିଦେଲେ କି ବେଶୀ ଟିକେ ହଇରାଣ ହେଇଗଲେ ଟାୟାର୍ଡ଼ ହେଇଯାଉଛେଁ। ହେଲେ ବି ଯେତେବେଲେ ବି ମତେ ଭଲ୍ ଲାଗ୍ସି, ମତେ ନୂଆ ନୂଆ ରେସିପି ମାନେ ମତେ ବନାବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ବିଶେଷ କରି ଚିକେନ୍ ବିରିୟାନୀ ବନାବାଟା ମତେ ବହୁତ ଭଲ୍ ଲାଗ୍ସି। ଆରୁ ନୂଆ ନୂଆ ଡିଶ୍ ମାନେ, ନୂଆ ନୂଆ ଖାନା ମାନେ, ଇଟା ମୋର୍ ୱିକନେସ୍ କି କାଣା ଯେ କହି ନି ପାରେ। ହେଲେ ମାନେ ଭଲ୍ ନାଇଁ ଲାଗୁଥିଲେ ବି ମତେ ମାନେ ଖାନା ପିନା ଭଲ୍ ଭଲ୍ ଜିନିଷ୍ ମାନେ ବନାବାର୍ ଲାଗି, ଖୁଆବାର୍ ଲାଗି ଲୋକକେ ମତେ ବେଶୀ ଭଲ୍ ଲାଗ୍ସି। ତ ଇଟା ବିରିୟାନୀ ବାଢ଼ି ଦେଲି ମୋର୍ ଝିଅ ଲାଗି। ଆଜିର ବ୍ଲଗ୍ ଭଲ୍ ଲାଗୁଥିଲେ ଲାଇକ୍ ଆର୍ ସବସ୍କ୍ରାଇବ୍ ଟେ ନିଶ୍ଚୟ କରବେ।